ସଭିଏଁ ପଢ଼ନ୍ତୁ, ସଭିଏଁ ବଢ଼ନ୍ତୁ ନାରାକେ ଭୁଲ ପ୍ରମାଣିତ କରିଛେ ସ୍କୁଲର ଅବସ୍ଥା। କଳାହାଣ୍ଡି ଜିଲ୍ଲା ଦେପୁର ସ୍କୁଲନେ ବରଣ୍ଡାନେ ପାଠ ପଢୁଛନ୍ 1 ନୁ 5 କ୍ଲାସ ତକ୍ ଛୁଆ। ସେନ୍ତା ରୁଷେଇ ଘର ଅବସ୍ଥା ଖରାପ ଲାଗି ବାହାରେ ହେଉଛେ ରନ୍ଧାବଢ଼ା। ସାଜବାର ଦିଗେ ନିଘା ନାଇଁ ଦେବାର କେହି। ଇ ବାବଦେ ବିଇଓ କହିଛନ୍, ଆମେ ବ୍ୟବସ୍ଥା କରମୁ। ଦେଖୁନ୍ ଇ ରିପୋର୍ଟ। ସ୍କୁଲରେ ଆପଣ ଦେଖିଥିବେ ଲେଖାଥିବା, "ସଭିଏଁ ପଢ଼ନ୍ତୁ, ସଭିଏଁ ବଢ଼ନ୍ତୁ।" ହେଲେ ଇ ଚିତ୍ରକେ ଘାଏ ଦେଖୁନ୍। ବରଣ୍ଡାଥି ଚାଲିଛେ ଭବିଷ୍ୟତ ଗଢ଼ା। ଚିତ୍ରଟା କେନ୍ସି ଉପାନ୍ତ ଏରିଆର ନାଇଁ। ଇ ଚିତ୍ର କଳାହାଣ୍ଡି ଜିଲ୍ଲା ହେଡକ୍ୱାର୍ଟର ନୁ ମାତ୍ର 10 କିଲୋମିଟର ଦୂରର। ଦେପୁରନେ ଥିବାର ଦେବକୀ ସରକାରୀ ଉଚ୍ଚ ପ୍ରାଥମିକ ବିଦ୍ୟାଲୟନେ ବରଣ୍ଡାନେ ପାଠ ପଢୁଛନ୍ ଛୁଆ। ଶିଶୁ ବାଟିକାନୁ 8 କ୍ଲାସ ତକ୍ 266 ଜନ୍ ଛୁଆ ପାଠ ପଢୁଛନ୍। ହେଲେ ସେମାନଙ୍କର ଲାଗି ଅଛେ ମାତ୍ର ତିନଟା କୁଠରୀ। ବାଲ ବାଟିକାନୁ 5 କ୍ଲାସ ତକ୍ ଛୁଆମାନେ ବରଣ୍ଡାନେ ପାଠ ପଢୁଛନ୍, ଯେନ୍ଟାକେ ନେଇକରି ଲୁକେ ରିସ୍ମି ଦେଖେଇଛନ୍। ସାର୍, ଆମ ସ୍କୁଲନେ ସାର୍ ପୁରା 6, 7, 8 ତ ଜାଗା ନାଇଁ ଦେବା ସାର୍। ଆର୍ 1ରୁ 5 କେତେ ତ ବର୍ଷା ପଡଲେ ବି ସବୁଆଡେ ଗଲି ଯାଉଛେ ସାର୍। ତ ପଢବାର୍ ଲାଗି ଖୁବ୍ ଅସୁବିଧା ହଉଛେ। ଆର୍ ପଢଲା ବେଲେ ଯେନ୍ ଜାଗା ଧରବା ନି, ପୁରା କେଚା ପଚା ହେଇକରି ବସି ଦେଉଛୁ ସାର୍। ଜାଗା ନାଇଁ ହେବାର୍, ପଢି ନାଇଁ ହେବାର୍, ଲେଖା ପଢା ବି କରି ନାଇଁ ହେବାର୍। 1ରୁ 5 କ୍ଲାସ୍ ସାର୍ ଜାଗା ନାଇଁ ତ ଏଇ ପାଖେ ବସିଛନ୍ ସାର୍, ତାକର ବେଲେ କୁଠରୀ ବି ନାଇଁ ନା। 1965 ମସିହାରୁ ସ୍କୁଲ ତିଆରି ହେଇଛେ। ଇ ସ୍କୁଲକେ ବି ଟିକେ ଧ୍ୟାନ ଦେଇ ଦେଇତେ ବୋଲେ, ମାନେ ଲୋକ ବି ନାଇଁ, ଦୁର୍ନୀତି ହେଇଥିଲେ ବି ଆମର ସ୍କୁଲ ହେଇଥିଲା ବୋଲି କହିତେ। ଆଜି ବହୁତ ଦୁର୍ନୀତି ହେଇକରି ବି ଆମର ସ୍କୁଲ ଏତେ ଅବସ୍ଥାରେ ପଡିଛେ। ଇ ରୋଡ ରାସ୍ତାରେ ସ୍କୁଲ, ଆଜି ଇନେ ଡିଓ, ଇଓ ଏଇ ରାସ୍ତାରେ ଯାଉଛନ୍, ଦେଖୁଛନ୍, ଆଜି 200-250ଟା ପିଲା ଯଦି ପଢୁଛନ୍, ବାହାରେ ପଢୁଛନ୍, ଖରା ଦିନେ ଆଜ୍ଞା ବାହାରେ ପଢୁଛନ୍। ଖାଲି ହେତ୍କି ନାଇଁ, ରୁଷେଇ ଘରର ଅବସ୍ଥା ବିଲ୍ ସାଂଘାତିକ। ଛାତୁ ସିମେଣ୍ଟ ଖସୁଛେ। ଆଘନୁ ବିଲ୍ ସିମେଣ୍ଟ ଖସି ଝନେ ପାଚିକାଙ୍କର ମୁଡ୍ ଖଣ୍ଡିଆ ହେଇଥିଲା। ଏବେ ବରଣ୍ଡାନେ ରୁଷେଇ ହେଉଛେ। ଇତାର ଭିତରେ ସ୍କୁଲକେ 60 ବଛର ହେଇ ସାଇଲାନ। ହେଲେ ଭିଲ୍ ନା ବିଭାଗୀୟ କର୍ତ୍ତୃପକ୍ଷ କି ଜନପ୍ରତିନିଧି ଇ ସ୍କୁଲ ଉପରେ ନିଘା ଦେଉଛନ୍। ଏରିଆର ଲୋକ୍ ଜଲଦି ନୂଆ କୋଠା ସାଙ୍ଗେ ରୁଷେଇ ଘର ବନାବାର ଲାଗି ଦାବି କରିଛନ୍। ଇ ବାବଦେ ଆମେ ବିଇଓଙ୍କର ପ୍ରତିକ୍ରିୟା ନେଇଥିଲୁ। ସେ କହିଛନ୍, ଏକ୍ସଟ୍ରା ଘର ବନିଗଲେ ସବୁ ସମସ୍ୟାର ସମାଧାନ ହେବା। କାଁ କରବ, ଏଟା ତ ଭୁଷୁଡି ଗଲା, ମୁଡେ କାନେ ପଇଲା। ଆର୍ ଅବସ୍ଥା ହେଇକରି ଛାତ୍ ନେ ପାଏନ୍ ପଡି ଯାଉଛେ, ଗଲି ଯାଉଛେ। ହେଥିର୍ ଲାଗି ଡରି କରି ଏଟା ତାଲା ମାରା ହେଇଥିଲୁ, ପଛକେ ଆର୍ ଜାଗ୍ ପତର୍ ରଖବାକେ ଆର୍ ଖୁଲିଛୁ, ଆର୍ ଦୁଆରେ ରାନ୍ଧୁଛୁ। ଆମେ ଯଦି କେନ୍ ବେଲେ ପଡିଗଲେ ଆମକେ ସରକାର ବୁଝବା କେ? ଏବେ ଚାଲକା ଖଣେ ଆଣି କରି ରାନ୍ଧୁଛୁ। ଦେପୁର ସ୍କୁଲରେ, ସେଟା ଗୋଦାବରୀଶ ମିଶ୍ର ସ୍କୁଲରେ ତାଙ୍କର ସିଲେକ୍ସନ ହେଇଛି। ତ ଫାଉଣ୍ଡେସନ ଏଇଟା ପଡ଼ିନି, ସେଇଟା ହେଲା ପରେ ତାଙ୍କର ସ୍କୁଲ ଇନଫ୍ରାଷ୍ଟ୍ରକ୍ଚର ତିଆରି ହେବ। ପୁରା ଆଧୁନିକକରଣ ଅନୁସାରେ ସେଟା ବହୁତ ବଢ଼ିଆରେ ତିଆରି ହେବ। ଏବେ ଗୋଟେ ଏଡିସନାଲ କ୍ଲାସରୁମ୍ ଦିଆ ହେଇଛି, ରିସେଣ୍ଟଲି ଷ୍ଟାର୍ଟ ହେଇଯିବ। ଆମେ ତ ଫିଲ୍ କରୁଛୁ, ବହୁତ ଥର ମଧ୍ୟ ଗଲୁ ସ୍କୁଲକୁ, ଦେଖୁଛୁ ମଧ୍ୟ, ବହୁତ ପିଲା ଅଛନ୍ତି, କିନ୍ତୁ ସେ ଅନୁଯାୟୀ କ୍ଲାସ କୋଠରୀ ନାହିଁ, ଟିକେ ସେମାନଙ୍କୁ ଅସୁବିଧା ହଉଛି। ଦେଶର ଭବିଷ୍ୟତ ଏବେ ସ୍କୁଲ ବାରଣ୍ଡାରେ। ଶିଶୁ ବାଟିକାରୁ ଅଷ୍ଟମ ନଅଟା କ୍ଲାସ, ବସବାର ଲାଗି ଖାଲି ତିନିଟା କୋଠରୀ, ଅଧା ପିଲା ବାରଣ୍ଡାରେ। ବାରମ୍ବାର ଅଭିଯୋଗ ହେଲା ପରେ ବି ତାଙ୍କର କଥା ଶୁଣବାର ଲୋକ କିଏ ନେଇ। ଏବେ ଖବର ବାଜିଲା ପରେ ଶୁଣବେ ତ ସରକାର? କଳାହାଣ୍ଡିରୁ ଶୁଭମ ରୋହିଲା, ଓଟିଭି।